ଦେଖୁନ୍ ଫ୍ରେଣ୍ଡସ୍, ଆପଣମାନେ ତ ଲାଷ୍ଟ ଭିଡିଓରେ ଦେଖିଥିବେ ଆମେ ଏନଗେଜମେଣ୍ଟ ଆନିଭର୍ସରୀ କେନ୍ତା କରି ମନାଲୁ। ତ ଏଇଟା ଆମେ ଆକ୍ଚୁଆଲି ଲଞ୍ଚ କରି ଆସିଛୁଁ ବାହାରକେ। ତ ହେଇ ଦିନ ଏକା ଲଞ୍ଚ କରି ଆସ୍ଲୁ ଏଇଟା ବାହାରକେ। ମିଷ୍ଟର ପ୍ରଧାନ କହିଲେ କି ଚାଲ ବାହାରେ ଲଞ୍ଚ କର୍ମା ବୋଇଲେ। ଆଉ ଏଇଟା ଗଣପତି ହୋଟେଲକେ ଆସିଛୁଁ। ଆଉ ଏଇଟା ଇନୁ ବସିଛୁଁ, ଦେଖୁନ୍ ମିଷ୍ଟର ପ୍ରଧାନ ମୋର୍ ଭିଡିଓ ଉଠଉଛନ୍। ଗଣପତି ହୋଟେଲର ଭିତର ପୁରା ଚେଞ୍ଜ କରି ଦେଉଛନ୍, ଦେଖୁନ୍। ବୋଇଲେ କାହିଁ ଆସିଛ ମିସେସ୍ ପ୍ରଧାନ? ଆନିଭର୍ସରୀ, ଏନଗେଜମେଣ୍ଟ ଆନିଭର୍ସରୀ ମନେଇ। କି ହୋଟେଲରୁ କି? ଖାଇ ହୋ। କାଣା ଖାଇ? ଏଇ, ନର୍ଭି, what are you doing? ଏ ଅଙ୍କଲ ନେଇଯିବେ ଏଟା, ଭରି ଦେ, ଭରି ଦେ। ତାକେ ଖୁଏଇଦେବ, ତାକେ ଖୁଏଇଦେବ। ନାଇଁ, ନାଇଁ, ନାଇଁ। ନାଇଁ, ନାଇଁ, ନାଇଁ। ପାନି, okay. ମାମା, ପାନି। No, no, baby, no, no, no. ତମ ପାଣି ଅଛି ବେଟା, ପଡ଼ିଯିବା ହେନୁ। ହଁ, ପାଣି ଅଛି ଅଲରେଡ଼ି। ବୋଲେ ନିନିର ସେରେଲାକ୍ ନେଇକିରି ଆସିଛ? ୟେସ୍। ସେରେଲାକ୍ ନିନିର ନେଇକିରି ଆସିଛି। ୟମି? ୟେସ୍ ବେଟି, ୟେସ୍ ବେଟି ତ ବେଟା। Yes, yum, yum. Yum, yum. Yum, yum. Yum, yum. କାଣାଟା ଖାଉଛ? ପାପଡ଼। ଆଉ? ସୁପ୍। ନିନିର ଲାଗି? ନିନିର ଲାଗି ପାପଡ଼। ଆଉ ମୋର୍ ଲାଗି ସୁପ୍। ସୁପ୍ ଆଉ ପାପଡ଼ ମଗେଇଥିଲୁ ପହେଲା ଷ୍ଟାର୍ଟରରେ। ତାପରେ ଏଇଟା ପନିର ବଟର୍ ମସଲା ଆଉ ରୁଟି, ମାନେ ବଟର୍ ରୁଟି। ଆଉ ଏଇଟା ଆନିକରି ଦେଇଦେଲାନ ଫାଷ୍ଟରୁ, ଆମେ ଖାଇଦେଲୁ ସୁପ୍ ଆଉ ପାପଡ଼। ତାପରେ ଏଇଟା ରୁଟି ଆଉ ପନିରର ମସଲା, ଏଇଟା ତାପରେ ଭେଜ୍ ବିରିୟାନୀ। ଏଇଟା ଖାଉଛୁଁ ଆମେ। ଏନୁ ଆକ୍ଚୁଆଲି ଟେଷ୍ଟ ନା ବହୁତ ବଢ଼ିଆ ଲାଗ୍ସି, ତ ସେଥିର୍ଲାଗି ଆମେ ଇନକେ ପ୍ରାୟ ଯାଏସୁଁ। ଆଉ ଥରେ ବି ଯାଇଥିଲୁ ହେନ୍ତା, ସେ ତାର୍ ଲୁକ୍ସ ଅଲଗା ଥିଲା, ଇହାଦେ ପୁରା ଚେଞ୍ଜ କରିଦେଇଛେ। ଆପଣମାନେ ଦେଖିପାରୁଥିବେ, ମୋର୍ ପହେଲା ଭିଡିଓ ଯେନ୍ମାନେ ଦେଖିଥିବେ ତ ଜାନିପାରୁଥିବେ ଡିଫରେନ୍ସ କାଣା ଅଛି ଗଣପତି ହୋଟେଲର। ମସ୍ତ ଲାଗୁଛେ, ମସ୍ତ, ମସ୍ତ। ଟେଷ୍ଟ କରିକି ବତାଅ। ବହୁତ ବଢ଼ିଆ ଲାଗୁଛେ। ପନିର ବହୁତ ବଢ଼ିଆ ଲାଗୁଛେ। ସତେ? ସିଆଡ଼େ ମୁଇଁ ନିନିକେ ଟିକେ ଟିକେ ପରାଠା ଖୁଅଉଥିଲି। ସେ ବିରିୟାନୀ ତାହାକେ ନାଇଁ ଦିଆଁ ଆକ୍ଚୁଆଲି, କାଁ କି ସେଥିରେ ମିର୍ଚା ମୁର୍ଚି ଥିବା ବୋଲି, ସେଥିର୍ଲାଗି ମୁଇଁ ତାହାକେ ପ୍ଲେନ୍ ରୁଟି ଏକା ଖୁଅଉଥିଲି। ଆଉ ଏନ୍ତିକିରି ଖାଇ ଖୁଆ ଦେଲୁ ଆମେ ସବୁ। ତାପରେ ଇଟା ଆମେ ରିଟର୍ନ କଲୁ ଘରକେ। ଘରକେ ତ ନାଇଁ, ଆମେ ତାପରେ ଆମେ ଗଲୁ, କାହିଁ ଯାଇଥିଲା ହୋ, ଇ ଆମେ ସେ ହ୍ୟାଣ୍ଡଲୁମ୍କେ ଗଲାଙ୍ଗେ ଯେ। ହଁ, ହ୍ୟାଣ୍ଡଲୁମ୍। ତାପରେ ଆମେ ଗଲୁ ବରଗଡ଼ର ଯେନ୍ ମୀନା ବଜାର ଯେନ୍ ବସିଥିଲା କେଁ, ସେନ୍କେ ବି ଯାଇଥିଲୁ। ଆଉ ଇନୁ ଏଟା ଆମେ କିଣଲୁ ସେନୁ ଆଚାର ଆଉ ପାପଡ଼, ବହୁତ ଭେରାଇଟିର ଆଚାର କିଣଲୁ। ଲେସୁନ୍ ମିର୍ଚା ଆଚାର, ଲେସୁନ୍, ଅଦା, ମିର୍ଚା ହେନ୍ତା କରିକିରି ମିକ୍ସ ଥିଲା ଗୁଟେ ଆଚାର, ଆଉ ଗୁଟେ ଲେମ୍ବୁ କି କାଣା ହେନ୍ତା ମିକ୍ସ ଆମ୍ର ଆଚାର ଗୁଟେ, ଆଉ ଖାଲି ମିର୍ଚା ଆଚାର ଗୁଟେ କିଣଲୁ। କାଣା ଖାଉଛ? କର୍ନ ସରିଗଲାନ। ଖତମ? ଫିନିଶ। ମାମା, ତୁମେ କାଣା ଖାଉଛ? Ice cream. Ice cream? Okay. ତ ଏଇଟା କାଣା ବୁଲି ଆସିଛ? ହ୍ୟାଣ୍ଡଲୁମ୍ ପରେ।